ଆମେ ଏକ୍ସରସାଇଜ 5A ର କାଣା ନମ୍ବର 10 ଦେଖମା। ସୋ ନମ୍ବର 10 ରେ କାଣା ଆମକୁ ଇ ତିନଟାକେ ଫ୍ୟାକ୍ଟରାଇଜ କରବାର ଅଛେ। ସୋ ଫର୍ଷ୍ଟ ୱେରେ ଦେଖ, ତମର LHS ଯେନ୍ ଅଛେ, ଭଲକେ ଅବଜର୍ଭ କଲେ କାଣା, ଗୁଟେ ରୋରେ x plus a b c, b x plus c a। ତ ଆମେ କାଣା କର୍ମା, R1 କେ ସବୁକେ ମିଶେଇ ଦେମା, ମାନେ R1, R2, R3 କେ ଆଡ୍ କରିକି R1 ରେ ରିପ୍ଲେସ୍ କର୍ମା, ହେଲା। ତମର ଏଟା LHS ଅଛେ। ସୋ LHS ରେ ଆମେ କାଣା କରୁଛୁ, ଅର୍ ତମେ କିଛି ନାଇଁ, ମାନେ ଇ ଡିଟରମିନେଣ୍ଟ LHS RHS ନୁ ନବାର ଦରକାର ନାଇଁ, କାହେଲେ ପ୍ରୁଫ୍ କରବାର ନା, ବସ୍ ଫ୍ୟାକ୍ଟରାଇଜ କର୍ମା। ସୋ ଇଥିରେ ଆମେ କାଣା କଲା, ଫାର୍ଷ୍ଟ ବିଟ୍ରେ ଦେଖ, R1 କେ ରିପ୍ଲେସ୍ କଲା R1 plus R2 plus R3। Show ଇନୁ କାଣା ହେଇଯିବା? X plus a plus b plus c, ଏଟା ହେଇଗଲା x plus a plus b plus c। Third element କେତେ? X plus a plus b plus c। ଆଉ ସେକେଣ୍ଡ ରୋରେ ଆମକୁ କିଛି କରବାର ନାଇଁ ନ, ଥାର୍ଡ ରୋରେ ବି ଆମକୁ କିଛି କରବାର ନାଇଁ ନ। ଏବେ ଆମେ କାଣା କର୍ମା, ଇ ଫାର୍ଷ୍ଟ ଟର୍ମକେ କମନ୍ ନେଇଯିମା, ହେଲା। ସୋ ଟେକିଂ କାଣା, x plus a plus b plus c ଦେଖେ କାଣା କମନ୍ ନେମା। କମନ୍ ଫ୍ରମ୍ କେନୁ କମନ୍ ନଉଛୁ? R1 ରୁ। ସୋ R1 ରୁ ଆମେ ଯେତେବେଲେ କମନ୍ ନେଇଯିମା, ଆମର ପାଖେ କାଣା ବଚିବା? X plus b plus c, this is equals to ଇନୁ କାଣା 1 1 1 ରହିଲା, b x plus c a c a x plus b ରହଲା, ହେଲା। ଏଛିନି ଆମେ କାଣା କର୍ମା, ଇ ଗୁଟେକେ 1 ଥାଇଦେମା, ଆର୍ ଇ ଦୁଇଟାକେ କାଣା ଆମେ 0 କରିଦେମା, ତାକି କାଣା ହେବା, ଆମକୁ ଫ୍ୟାକ୍ଟରାଇଜ କରବାର୍ ଥି ସୁବିଧା ହେବା। ସୋ ସେଟା କରବାର୍ ଲାଗି ଆମେ କାଣା କର୍ମା, R2 କେ ରିପ୍ଲେସ୍ କର୍ମା ଏଛିନି। କେନ୍ତା କରି ରିପ୍ଲେସ୍ କର୍ମା R2 କେ? R2 minus R1 କରିକି, ଆଉ R3 କେ ରିପ୍ଲେସ୍ କାଣା କର୍ମା? R3 minus R1 କରିକି ରିପ୍ଲେସ୍ କର୍ମା। ସୋ ଇ ଅପରେସନ୍ କଲା ପରେ ଆମର ପାଖେ କାଣା x plus a plus b plus c ତ ଏଜ୍ it is ଅଛେ। ତାରପରେ ଆମକୁ କାଣା ଆସଲା? ସରି, R2 ନାଇଁ, ଆମେ ଇନୁ କାଣା କଲମ୍ ଅପରେସନ୍ କରିଦେମା। କାହେଲେ ବେଲେ ଦେଖ, ଇନୁ 1 ଅଛେ, ଇନୁ 1 ଅଛେ। ସୋ ମାଇନସ୍ କଲା ବେଲେ ଆମକୁ କାଣା 0 କରବାର୍ ଲାଗି ଆମକୁ କାଣା କଲମ୍ ଅପରେସନ୍ କରବା। ତ ସେମ୍ ଆମେ କଲମ୍ ଅପରେସନ୍ କର୍ମା। C2 କେ କାଣା C2 minus C1 କରି ପାର୍ମା, ଆଉ C3 କେ କାଣା C3 minus C1 କରି ପାର୍ମା। ସୋ ଦେଖ, C1 ରେ ଆମକୁ ଚେଞ୍ଜ କରବାର୍ ନାଇଁ ନା, 1 b c ରହଲା। ଏବେ କାଣା C2 minus C1 କରୁଛୁଁ। ସୋ 1 ମାଇନସ୍ 1, 0। ଆଉ ଇନୁ କାଣା ହେଇଗଲା? X plus c minus b, ଆଉ ଇନୁ ହେଇଯିବା a minus c। Okay, ତାପରେ ଦେଖ, 1 ମାଇନସ୍ 1, 0, ଇନୁ ଆସିଗଲା a minus b, ଆଉ କେତେ ହେଲା? X plus b minus c, ହେଲା। ଏବେ ଯେତେବେଲେ ଆମେ କାଣା ଏକ୍ସପାଣ୍ଡ କର୍ମା, ଆମକୁ କାଣା ମିଲିଯିବା? X plus a plus b plus c ଅଛି ଟୋଟାଲ। ସୋ 1 ଇଣ୍ଟୁ ଦେଖ ଏଟା, so x plus c minus b into x plus b minus c minus କାଣା ହେଇଯିବା? A minus b into a minus c। ଏବେ ଏଟାକେ ଆମେ ସିମ୍ପ୍ଲିଫାଏ କରିପାରମା ମଲ୍ଟିପ୍ଲାଏ କରିକି, ତାକି ଆମକୁ କାଣା ଦୁଇଟା ଲିନିୟର ଟର୍ମର ଫ୍ୟାକ୍ଟର ହିସାବରେ ମିଲବା, ହେଲା। ସୋ ଇନୁ କାଣା ହେଇଗଲା? X square plus bx minus cx, x square plus bx minus cx plus cx plus bc minus c square minus bx minus b square plus bc ପାଇଲା। ମାଇନସ୍ କାଣା ହେଇଯିବା ଦେଖ, a a, a square minus a square, ତାପରେ କାଣା minus ac minus minus plus ac, ତାରପରେ କେତେ ମାଇନସ୍ ab, ଇନୁ ଫିର୍ ମାଇନସ୍ ଟେ ଅଛେ ତ ପ୍ଲସ୍ କାଣା ହେଇଯିବା? ab। ଆଉ ନେକ୍ସଟ ହେଲା bc, minus minus plus, କିନ୍ତୁ ଆଗାଡ଼ା ମାଇନସ୍ ଟେ ଅଛେ, ସୋ ଏଟା ହେଇଗଲା ମାଇନସ୍ bc। ଏବେ ଦେଖମା କାଣା କାଣା କଟବା। bx bx କଟଲା, ମାଇନସ୍ cx plus cx କଟଲା, ହେଲା, ପ୍ଲସ୍ bc minus bc କଟଲା, ଆଉ କାଣା କଟବା? ଆଉ କିଛି ନାଇଁ କଟେ, ହେଲା। ସୋ ଏତ୍କି କେ ଆମେ ତାପରେ କାଣା ଲେଖି ପାରମା ଦେଖ, ତ ସିମ୍ପ୍ଲିଫାଏ କଲା ପରେ ନେକ୍ସଟ ଆମେ କାଣା ଲେଖି ପାରୁଛୁ? This equals to ତମର ଟୋଟାଲ ଡିଟରମିନେଣ୍ଟର ଭ୍ୟାଲ୍ୟୁଟା ଏଛିନି କେତେ ଆସିଗଲା? X plus a plus b plus c as it is ଅଛେ। ତାରପରେ ବ୍ରାକେଟ ଭିତରେ ଆମକୁ କାଣା ମିଲଲା ଦେଖ, x square ଅଛେ, x square ଲେଖଲା। ତାରପରେ ଦେଖ, minus a square minus b square ଅଛେ, minus a square minus b square ରହଲା। ତାପରେ କାଣା ଅଛେ? ମାଇନସ୍ c square ଅଛେ ଆମର ପାଖେ, ଆଉ ଏକ୍ସଟ୍ରା ଟର୍ମ କାଣା ଅଛେ? ପ୍ଲସ୍ BC ଅଛେ, plus AC plus AB। So plus AB plus BC plus AC ହେଲା। ସୋ ଇଟା କାଣା ହେଲା? ତମର ଦୁଇଟା ଟର୍ମର ପ୍ରଡକ୍ଟ ହିସାବରେ ଲେଖି ପାରଲା। ସୋ ପହଲା ତମର ଇ ଡିଟରମିନେଣ୍ଟ is equals to କାଣା ହେଲା? ଏତ୍କି ହେଲା, ତ ଇଟା ଫ୍ୟାକ୍ଟରାଇଜ୍ ହେଇଗଲା। ଓକେ, ଏଛନି ଆସ୍ମା ଆମେ ଆମର କାଣା ସେକେଣ୍ଡ ବିଟ୍‌କେ। ସୋ ସେକେଣ୍ଡ ବିଟ୍‌କେ ଯେତେବେଲେ ଆସ୍ମା, ଦେଖ, ସେକେଣ୍ଡ ବିଟ୍ କରବାର୍ ଲାଗି ଟିକେ ଗୁଟେ ଟ୍ରିକ୍‌ଟେ ମାନେ ମନେ ଭାବବାର୍ ଲାଗି ପଡ଼ବା କି ଆମେ କାଣା କମନ୍ କେନ୍ତା କିରି କାଢ଼ି ପାରମା। ବେସିକାଲି ତମର ଯେନ୍ ଜାଗାରେ ବି ଫ୍ୟାକ୍ଟରାଇଜ୍ କରବାର୍ ଲାଗି ଦେଇଛେ କ୍ୱେଶ୍ଚନ୍, ଆମର ଗୁଟେ ହିଁ ଏମ୍ ଅଛେ, ସେଟା କାଣା? କମନ୍ କାଢ଼ବାରଟା। ସୋ ଦେଖ, ଇନୁ ମୁଇଁ କାଣା କରମି? C1 କେ ରିପ୍ଲେସ୍ କର୍ମା C1 minus C2 ରେ, ଆଉ C2 କେ ରିପ୍ଲେସ୍ କର୍ମା କେନ୍ତି? C2 minus C3 ରେ, ହେଲା। ଏଇଟା 2 ନମ୍ବର ବିଟ୍ ଏ ଇ କ୍ୱେଶ୍ଚନ୍‌ରେ। ଦେଖ, ଏଇଥିରେ କାଣା ଆମେ C1 କେ C1 minus C2 ରେ ରିପ୍ଲେସ୍ କଲେ ପହଲା ଏଲିମେଣ୍ଟ କାଣା ଆସଲା? A minus B। ଏଇଟା କାଣା ହେଇଯିବା? B plus C minus A, sorry, minus C minus A। So C C cancel ହେଇଗଲା, ତ ତମର ପାଖେ କେତେ ରହେଲା? B minus A ରହେଲା, B minus A। So B minus A K again ଆମେ କାଣା ଲେଖି ପାରମା? Minus of A minus B ଲେଖି ପାରମା। ଆର୍ ଇନୁ ତମର କାଣା ହେଇଗଲା? C1 minus C2, ମାନେ A square minus B square ରହେଲା। ଏଛନି ଦେଖ, C2 କେ କାଣା ଚେଞ୍ଜ କର୍ମା? C2 minus C3। So B minus C, ଆଉ ଇନୁ କାଣା ହେଇଯିବା? C plus A minus A minus B। So A A କଟଲା, C minus B। So C minus B କେ ଆମେ କାଣା ଲେଖି ପାରମା? Minus of B minus C ଲେଖି ପାରଲା। ଆଉ ତମର ନେକ୍ସଟ ଏଲିମେଣ୍ଟ କାଣା ହେଇଗଲା? B square minus C square। ଆଉ C3 ସାଙ୍ଗେ ତ ଆମକୁ କିଛି ଚେଞ୍ଜ କରବାର ନାଇଁ ନା, so this is C, A plus B, C square। ଏବେ ଦେଖ, ଆମେ କାଣା କର୍ମା? ଫାର୍ଷ୍ଟ କଲମରୁ A minus B common ନେଇ ପାରମା। କାଁ ହେଲା ଯେ ବେଲେ A square minus B ସ୍କୋୟାରଟା କାଣା ଏ? A minus B into A plus B। ହେନ୍ତା B square minus C ସ୍କୋୟାରଟା କାଣା ଏ? B minus C into B plus C ଏ। ସୋ ଆମେ କାଣା କର୍ମା? ଫାର୍ଷ୍ଟ କଲମରୁ A minus B common ନେମା, ଆଉ ସେକେଣ୍ଡ କଲମରୁ କାଣା? B minus C କେ କମନ୍ ନେମା, ହେଲା। So taking A minus B common କେନୁ? From first column C1 ଆଉ କାଣା? And B minus C from କେନୁ? C2 ନୁ କମନ୍ ନେଲା। ସୋ ଏଟା କମନ୍ ନେଲା ବେଲେ ବାହାରକେ କାଣା? A minus B ଆଉ B minus C ଟା ବାହାରକେ ପଲେଇ ଆସଲା। ତାପରେ ଡିଟରମିନେଣ୍ଟ ଭିତରେ କେତେ ରହେଲା? A minus B common ନେଇଛୁ, 1 ରହେଲା, ଇନୁ କେତେ? ମାଇନସ୍ 1, ଆଉ ଇନୁ ହେଇଗଲା A plus B। ହେନ୍ତା ଇନୁ କେତେ? 1, ମାଇନସ୍ 1, B plus C ରହେଲା, ଆଉ ଇନୁ ରହେଲା C, A plus B ଆଉ C square ରହେଲା। ଓକେ, ସୋ ଦେଖ, ନେକ୍ସଟ ଷ୍ଟେପ୍‌ରେ ଆମେ କାଣା କର୍ମା ପିଲେ କି ଇ ଦୁହି ଏଲିମେଣ୍ଟକେ ଜିରୋ କରିକିରି ତାରପରେ ଆମେ ଏକ୍ସପାଣ୍ଡ କର୍ମା। ସୋ ଇ ଦୁହି ଏଲିମେଣ୍ଟକେ ଜିରୋ କରବାର୍ ଲାଗି ଆମେ କାଣା କର୍ମା? R1 ଆଉ R2 କେ ଆଡ୍ କରିକି ଲେଖି ପାରମା, ହେଲା। ସୋ ଇନୁ ତମର ଅପରେସନ୍ ନେକ୍ସଟ କାଣା ହେଲା? R1 can be replaced by R1 plus R2, ହେଲା। ସୋ ମୁଇଁ ଇ ଅପରେସନ୍ କଲି ବେଲେ ମୋର୍ ପାଖେ କାଣା ରହେଲା? A minus B ଆଉ B minus C ପିଲେ ବାହାରେ ଆଜ୍ it is ଅଛେ। ଏବେ ଦେଖ, 1, ମାଇନସ୍ 1, 0, 1, ମାଇନସ୍ 1, 0। ଆମେ କାଣା ଖାଲି R1 କେ ହିଁ ଚେଞ୍ଜ କରୁଛୁ, ତ ଇନୁ କାଣା? C plus A plus B, so that is A plus B plus C ରହେଲା। ବାକି ଦୁହି ରୋ କାଣା ଆଜ୍ it is ଯେନ୍ତା ଅଛେ ଆମେ ସେନ୍ତା ଲେଖିଦେମା। ଓକେ, ସୋ ଏଟା କାଣା ହେଇଗଲା? A plus B, ଏଟା B plus C, ଆଉ ଏଟା ହେଲା C square. ଏବେ ଦେଖ, ଏଟାକେ ଯେତେବେଲେ ଆମେ ସିମ୍ପ୍ଲିଫାଏ କର୍ମା, ସୋ ଆମର ପାଖେ କାଣା A minus B into B minus C already ଅଛେ, ଆର୍ ତାର ସାଙ୍ଗେ କାଣା ରହେଲା? ଦେଖ, ଏଟାକେ ଆମେ କାଣା ଫାର୍ଷ୍ଟ ରୋରେ ଏକ୍ସପାଣ୍ଡ କର୍ମା। ସୋ ପ୍ଲସ୍ ମାଇନସ୍ ପ୍ଲସ୍ ବେଲେ କାଣା A plus B plus C into କାଣା ହେବା? ଫାର୍ଷ୍ଟ ରୋ ଆଉ ଥାର୍ଡ କଲମ ଛାଡ଼ଲା, ମାନେ ଇ ଦୁଇଟାର ଡିଟରମିନେଣ୍ଟ। ସୋ ଡିଟରମିନେଣ୍ଟ ଅଫ୍ କେତେ? ମାଇନସ୍ 1, ମାଇନସ୍ 1, A plus B, B plus C, ହେଲା, ଏତ୍କି ରହେଲା। ସୋ ଏଟାକେ ଆମେ କାଣା କରିପାରମା? A minus B, B minus C into, ଏଟା କାଣା? Whole into A, A plus B plus C into, ଦେଖ, minus of B plus C minus, ଆଉ ଥରେ ମାଇନସ୍ ଆସବା, so minus minus plus A plus B ପାଇଲା, ହେଲା। ସୋ ଏଟା କାଣା ଏ? A minus B, B minus C, A plus B plus C ରହେଲା। ଇଟା ଦେଖ, ପ୍ଲସ୍ b minus b କଟିଯିବା, ଆଉ ଲାଷ୍ଟକେ କେତେ ରହବା? a minus c ରହବା। ସୋ ଏଟା ଆମେ କାଣା ଚାରଟା ଲିନିୟର ଟର୍ମର ପ୍ରଡକ୍ଟ ହିସାବରେ ଇ ସେକେଣ୍ଡ ଡିଟରମିନାଣ୍ଟକେ ପାଇଗଲା। ସୋ ଫ୍ୟାକ୍ଟରାଇଜ୍ ହେଇଗଲା। ଓକେ, ସୋ ଏବେ ଆସମା ଆମେ କେନ୍କେ? ଆମ ତମର ଥାର୍ଡ ବିଟ୍କେ। ଓକେ, ସୋ ଥାର୍ଡ ବିଟ୍ରେ ଦେଖ, ଯେତେବେଲେ ଥାର୍ଡ ବିଟ୍କେ ଆମେ ଅବଜର୍ଭ କର୍ମା କାଣା, ଆମେ ଯଦି ସବୁ ରୋକେ ଆଡ୍ କରୁଛୁ, ଆମକୁ ଫାଇଦା କିଛି ନାଇଁ ହୁଏ। କାଏଁ ଇନୁ x plus 2 ହେଇଯିବା, ଇନୁ x plus କେତେ, 7 ହେଇଯିବା, ଇନୁ x plus 6 ହେଇଯିବା, ତ କିଛି ଫାଇଦା ନାଇଁ ହୁଏ। ବଟ୍ ଦେଖ, ରୋ ୱାଇଜ୍ ଯଦି ମୁଇଁ ଏଡିସନ୍ କରୁଛେଁ ସବୁ ଜାଗାରେ, କେତେ? x plus 2 plus 3, x plus 5 ହେଇଯିବା। ଇନୁ x plus କେତେ? 3 1 4, 1 5, 4 1 5। ସୋ x plus 5 ଆସିଯାଉଛେ। ତ ମୁଇଁ କାଣା ଗୁଟେ କମନ୍ ଟର୍ମ ପାଇଯିମି। ବେଲେ ଇନୁ ଆମେ କାଣା କର୍ମା? ଥାର୍ଡ ବିଟ୍ରେ C1 କେ ରିପ୍ଲେସ୍ କର୍ମା C1 plus C2 plus C3 ରେ, ହେଲା। ସୋ ରିପ୍ଲେସ୍ କଲେ ଇନୁ କାଣା ପାଇଗଲି? C1 ଟା ପାଇଗଲି, ଦେଖ, x plus 5। Total C1 ମତେ x plus 5 ମିଲିଗଲା। ଆଉ C2, C3 ଯେନ୍ତା ଅଛେ ସେନ୍ତା ଲେଖିଦେମା, ଆମକୁ ସେଟା ସାଙ୍ଗେ କିଛି କରବାର୍ ନାଇଁ ନ। 3 3 x, ହେଲା, this determinant। ଏବେ କାଣା, x plus 5 କେ କାଣା ଆମେ କମନ୍ ନେଲା କେନୁ? C1 ରୁ, କମନ୍ ଫ୍ରମ୍ C1। Show C1 ନୁ x plus 5 common ଆନଲେ ଆମର ପାଖେ କାଣା ରହଲା? 1 1 1 2 x plus 1, 4 3 3 x, ଏତ୍କି ରହଲା। ଏଛନେ କାଣା କର୍ମା? ଇ ଦୁହି 1 କେ ଆମେ କାଣା 0 କର୍ମା। ସୋ ଇ ଦୁହି 1 କେ 0 କରବାର୍ ଲାଗି ଆମେ ଅପରେସନ୍ କାଣା କର୍ମା? R2 କେ ରିପ୍ଲେସ୍ କର୍ମା R2 minus R1 ରେ, ଆଉ R3 କେ ରିପ୍ଲେସ୍ କର୍ମା R3 minus R1 ରେ। ଓକେ, ସୋ ଏଟା ଯେତେବେଲେ ରିପ୍ଲେସ୍ କର୍ମା, ଫାର୍ଷ୍ଟ ରୋ ତ 1 2 3 ଅଛେ, କିଛି ନାଇଁ। ସେକେଣ୍ଡ ରୋ କେ ଚେଞ୍ଜ କଲ, ତାପରେ ଦେଖ ଇନୁ କାଣା ହେଇଯିବା? x plus 1 minus 2। Show ଏଇ ଜାଗାରେ କେତେ ହେଇଗଲା? x minus 1 ଆଇଲା, ଆଉ 3 ମାଇନସ୍ 3 0, 1 ମାଇନସ୍ 1 0, ତାପରେ କେତେ? 4 ମାଇନସ୍ 2 ବେଲେ 2, ଆଉ x minus 3 ଆଇଲା ଆମର ପାଖେ। ଓକେ, ଆଉ ଇନୁ ତମର କାଣା x minus 5 ଟେ ଅଲରେଡି ଅଛେ, ଏଟା ଆମେ ବାହାରକେ କମନ୍ ନେଇଛୁ। ସୋ ଇଟାକେ ସିମ୍ପ୍ଲିଫାଏ କଲା ବେଲେ କାଣା ହେଇଗଲା? x minus 5 as it is ରହଲା, whole into x minus 1 into x minus କାଣା, ଫାର୍ଷ୍ଟ ରୋ ହିସାବରେ, ସରି, ଫାର୍ଷ୍ଟ କଲମ୍ ହିସାବରେ ଆମେ ଏକ୍ସପାଣ୍ଡ କରୁଛୁ, କାହେଲେ ଇନୁ ଦୁଇଟା 0 ଅଛେ। ସୋ ଫାର୍ଷ୍ଟ କଲମ୍ ହିସାବରେ ଯେତେବେଲେ ଏକ୍ସପାଣ୍ଡ କର୍ମା, କାଣା ହେଇଯିବା? 1 ଇଣ୍ଟୁ ଫାର୍ଷ୍ଟ ରୋ ଆଉ ଫାର୍ଷ୍ଟ କଲମ୍ କେ ଛାଡ଼ିଦେଲା, ବାକି ଦୁଇଟାର ଡିଟରମିନେଣ୍ଟ ନମା। ସୋ ଡିଟରମିନେଣ୍ଟ ହେଲେ କେତେ? x minus 1 into x minus 3 minus 2 into 0, 0। Show 0 ହେଲା। ସୋ ଏଟା ତମକୁ କେତେ ମିଲଲା? x minus 5, x minus 1, x minus 3। Okay, ଇନୁ ଲେଖି ଦଉଥିବ, ଏଟା କାଣା? ଏକ୍ସପାଣ୍ଡିଂ ଥ୍ରୁ, ଆମେ କେନ୍ ହିସାବରେ ଏକ୍ସପାନ୍ସନ୍ କଲା? C1 ରେ, କଲମ୍ 1 ରେ ଏକ୍ସପାନ୍ସନ୍ କଲା ବେଲେ ଆମକୁ ଗୋଟେ ଫ୍ୟାକ୍ଟର ଫର୍ମ ଆସିଗଲା। ଓକେ, ସୋ ତମର ନମ୍ବର 11 ଦେଖ, ଗୋଟେ ବହୁତ ଇଣ୍ଟରେଷ୍ଟିଂ ନମ୍ବରଟେ। ସେଥିରେ କାଣା ଗୋଟେ ସେଟ୍ ଅଫ୍ ଇକ୍ୱେସନ୍ସ ତମକୁ ଦେଇଛି, ଆର୍ ସେଥିରୁ କାଣା ଆଲଫା ବିଟାକେ ଆମେ ଯେତେବେଲେ ଏଲିମିନେଟ୍ କର୍ମା ଅର୍ ହଟାମା, ଦେଖମା ଯେ ଆମକୁ ଇ ରିଜଲ୍ଟଟା ସାଟିସ୍ଫାଏ କରୁଛେ ବୋଇଲେ। ହେଲା। ସୋ କାଣା କହଲା? Show that by eliminating alpha beta from the equations ଇଟା। ସୋ ଇକ୍ୱେସନ୍ ଇଟା ଦେଲା, ଇନ୍ ଟର୍ମସ୍ ଅଫ୍ i ଦେଇଛେ, ଆଉ କାଣା i ର ଭ୍ୟାଲ୍ୟୁ ଦେଲା 1 2 3। ସୋ ଇକ୍ୱେସନ୍ସ ପହଲା ଆମେ କାଣା ପାଇଲା? ଦେଖ, ସଲ୍ୟୁସନ୍ କର୍ମା ବେଲେ ସେଟ୍ ଅଫ୍ ଇକ୍ୱେସନ୍ସ ଆମେ କାଣା ପାଇଲା? ପହଲା i କେ 1 ପକାମା। Show a1 alpha plus b1 beta plus c1 is equals to 0। ଇଟା ପାଇଲା ଗୁଟେ ଇକ୍ୱେସନ୍। ସେକେଣ୍ଡ ଇକ୍ୱେସନ୍ କାଣା? i କେ 2 ପକାମା। Show a2 alpha plus b2 beta plus c2 is equals to 0। ଇଟା ହେଲା ତମର ଇକ୍ୱେସନ୍ ନମ୍ବର 2। ଆଉ ଗୁଟେ କାଣା ପାଇମା? i କେ 3 ପକାମା, କାହେଲେ i କେତେ ଅଛେ? 1 2 3 ଅଛେ। a3 alpha plus b3 beta plus c3 equals to 0। ଦେଖ, ଇଟା ତିନଟା ଇକ୍ୱେସନ୍ ଦେଇଛେ, ଆଉ କହୁଛେ କି ଇ ତିନି ଇକ୍ୱେସନ୍ ରୁ ଆମେ ଆଲଫା ବିଟାକେ ଯେତେବେଲେ ଏଲିମିନେଟ୍ କର୍ମା, ଇ ଡିଟରମିନେଣ୍ଟ ଇକ୍ୱାଲ୍ସ ଟୁ 0 ମିଲବା। ଇଟା ଆମକୁ ପ୍ରୁଫ୍ କରବାର ଅଛେ। ସୋ କାଣା, ଇନୁ ଆଲଫା ବିଟା ଏଲିମିନେଟ୍ କରବାର ଲାଗି ଆମେ ମାନେ କେନ୍ ପ୍ରୋସେସ୍ ୟୁଜ୍ କର୍ମା? Cross multiplication. Show ଦେଖ, ଇନୁ ଆମେ କାଣା ବାଇ କ୍ରସ୍ ମଲ୍ଟିପ୍ଲିକେସନ୍, କ୍ରସ୍ ମଲ୍ଟିପ୍ଲିକେସନ୍ ସବେ ଦେଖ ହାଇ ସ୍କୁଲରେ ପଢ଼ିଛୁ, ହେଲା। ସୋ ବାଇ କ୍ରସ୍ ମଲ୍ଟିପ୍ଲିକେସନ୍ ଆମକୁ କାଣା ମିଲବା? ଆଲଫା ଡିଭାଇଡେଡ୍ ବାଇ କେତେ, କେନ୍ତା ହେଇଯାଏସି? ଆଲଫା ବାଇ ଆଲଫା ବେଲେ ଇଟାକେ ଖାପି ଦେବ ଆଉ ବାକିଟାକେ ନେବ। ବାଇ କ୍ରସ୍ ମଲ୍ଟିପ୍ଲିକେସନ୍ ଫ୍ରମ୍ କେନୁ? ଇକ୍ୱେସନ 2 ଆଉ 3 ନୁ ଆମେ କରୁଛୁ। କାଏଁ କ୍ରସ୍ ମଲ୍ଟିପ୍ଲିକେସନ ଆମେ କାଣା ଥରକେ ଦୁଇଟା ଇକ୍ୱେସନ ରୁ କରସୁଁ, ଆଲଫା ବିଟା ଦୁଇଟା ଅନନୋନ ଅଛେ, ଦୁଇଟା ଇକ୍ୱେସନ ନେମା, ସେଟାକେ ସଲଭ କରମା। ସୋ ଦେଖ, ଆଲଫା ବାଇ କାଣା, ଆଲଫାକେ ଢାପି ଦେବ, ବାକି କୋଫିସିଏଣ୍ଟ ଯାହା ରହିଲେ, ମାନେ B2 C3 minus B3 C2। So alpha divided by B2 C3 minus B3 C2, this is equals to beta by କାଣା? ବିଟାକେ ଯେତେବେଲେ ଆମେ ଖାପି ନେମା, ଆମକୁ କାଣା ମିଲବା? A2 C3 minus A3 C2, A2 C3 minus A3 C2। ଖାପି ନେମା ମାନେ କାଣା ପିଲେ? ବିଟା ଡିଭାଇଡେଡ ବାଇ ବିଟାର କୋଫିସିଏଣ୍ଟ ନା ରହେ, ଆଲଫାର ଡିନୋମିନେଟରରେ ଆଲଫାର କୋଫିସିଏଣ୍ଟ ନା ରହେ, is equals to 1 by alpha beta. ହଁ, 1 ବାଇ ବେଲେ C1, C2, C3 କେ ଖାପ ବେଲେ ତମକୁ କେତେ ମିଲଲା? A2 B3 minus A3 B2, ହେଲା। ଏଟା ପାଇଲା ବେଲେ ଇନୁ ତମକୁ କାଣା ମିଲବା? Alpha is equals to alpha by B2 C3 minus B3 C2 is equals to 1 by ଏତ୍କି କେ ଇକ୍ୱେଟ କର୍ମା। ପହଲା ତିନଟା ଇକ୍ୱେସନ ଅଛେ, ଦୁଇ ଦୁଇଟା ନେଇକି କର୍ମା। ତ ପହଲା ଆଲଫା ଆଉ 1 ର ନେଇକିରି ଗଲ ବେଲେ ଆଲଫା ତମକୁ କାଣା ମିଲବା? ଏଟା ତଲେ ଅଛେ, ଏଟା ଯାଇକି ଉପରକେ ମଲ୍ଟିପ୍ଲାଏ ହେଇଗଲା। So this will be B2 C3 minus C3 B2 divided by କେତେ ମିଲଲା? A2 B3 minus A3 B2 ମିଲଲା। ଏଣ୍ଡ ବିଟା କେତେ ମିଲବା ପିଲେ? ଏବେ କାଣା କର୍ମା ଆମେ? ଇ ଦୁହି ଇକ୍ୱେସନ, ଏଟାକେ ଛାଡ଼ି ଦିଅ, ବିଟା ଆଉ 1 ବାଲାଟାକେ ଇକ୍ୱେଟ କଲେ କାଣା, ଏଟା ତଲେ ଅଛେ, ଏଟା ଉପରକେ ଯାଇକେ ମଲ୍ଟିପ୍ଲାଏ ହେଲା। ସୋ ବିଟାର ଭ୍ୟାଲୁ କେତେ ମିଲଲା ଆମକୁ? B2 C3, sorry, A2 C3 minus A3 C2 divided by କାଣା ହେଲା? A2 B3 minus A3 B2। ଏବେ ଦେଖ, ଇଟା କାଣା, ଆମେ ଇକ୍ୱେସନ 2 ଆଉ 3 କେ ୟୁଜ କରିକି ଆଲଫା ଆଉ ବିଟାକେ ପାଇଲା। ସୋ ଏଛନି କାଣା କର୍ମା? ଇ ଆଲଫା ବିଟାର ଭ୍ୟାଲୁକେ କେନୁ, ଇକ୍ୱେସନ 1 ରେ ପୁଟ୍ କର୍ମା। ସୋ କାଣା, putting alpha and beta in କେନୁ, ଇକ୍ୱେସନ 1 ରେ ପୁଟ୍ କର୍ମା। ଇକ୍ୱେସନ 1 ରେ ଦେଖ, ଆଲଫା ବିଟା ପୁଟ୍ କଲା ବେଲେ ଇନୁ କେତେ ହେଇଯିବା? A1 into B2 C3 minus କାଣା, B3 C2 divided by A2 B3 minus A3 B2 ହେଲା, ପ୍ଲସ୍ B1 into beta, beta ବେଲେ କେତେ? A2 C3 minus A3 C2 divided by କାଣା, A2 B3 minus A3 B2 ହେଲା, ପ୍ଲସ୍ କାଣା, C1 is equals to 0 ପାଇଲା। ଏବେ ଦେଖ, ଇତାର ଡିନୋମିନେଟର ଆଉ ଇତାର ଡିନୋମିନେଟର କାଣା ଅଛେ? ସମାନ ଅଛେ, ତ ଆମେ ଏଡ୍ କରି ପାରମା ଇତାକେ କାଣା, ତମର LCM ନେଇକିରି ନର୍ମାଲ ଏଡିସନ କର୍ମା, ହେଲା। ନର୍ମାଲ ଲସାଗୁ ନେଇକିରି ଯେନ୍ତା ଏଡ୍ କରସୁଁ ଆମେ ପିଲେ, ସେନ୍ତା ଏଡ୍ କର୍ମା। ସୋ ଇ ଦୁଇଟାକେ ଏଡ୍ କଲେ ଏଛନି ଆମକୁ କାଣା ମିଲବା ଦେଖ। ଏଡ୍ କଲା ବେଲେ ତଲେ କାଣା, A2 B3 minus A3 B2 ରହିଗଲା। ସୋ ଇଟା କାଣା ହେଇଯିବା? A1 into B2 C3 minus B3 C2 plus କାଣା ହେଲା? B1 into କାଣା ହେବା? A2 C3 minus A3 C2 plus କାଣା ହେବା ପିଲେ? C1 into, denominator ନଉଛୁ, ଆଇଦର ଡିନୋମିନେଟର 1 ଅଛେ ବେଲେ କାଣା ଇ ଟର୍ମଟା ଇଟା ସାଙ୍ଗେ ମଲ୍ଟିପ୍ଲାଏ ହେବା। ସୋ C1 into କାଣା ହେଇଯିବା? A2 B3 minus A3 B2 whole divided, ଦେଖ, ଏତ୍କି ହୋଲ୍ ଡିଭାଇଡେଡ୍ ବାଇ କାଣା ହେବା? A2 B3 minus A3 B2 is equals to 0। So E whole ଯେନ୍ ଡିଭାଇଡେଡ୍ ବାଇ ଅଛେ, ଇଟାକେ ନେଇକିରି ମୁଇଁ ତା ସାଙ୍ଗେ ମଲ୍ଟିପ୍ଲାଏ କରି ପାରମି। ସୋ 0 ସାଙ୍ଗେ ମୁଇଁ କିଛି ବି ମଲ୍ଟିପ୍ଲାଏ କଲି, ମତେ କେତେ ମିଲବା? 0 ମିଲବା। ସୋ ଆମେ କାଣା ଲେଖି ପାରମା? Total this is equals to 0 ଲେଖି ପାରମା। ଆଉ ଡିଭାଇଡେଡ୍ ବାଇ ଲେଖବାର ଆମକୁ କିଛି ଦରକାର ନାଇଁନ। ଓକେ, ସୋ ଦେଖ, ଏବେ ମୁଇଁ କାଣା କରମି? B1 ବା ଆମକୁ କାଣା ଇଟା ଦେଖାବାର ଅଛେ, ତ ଆମକୁ ଗୁଟେ ଡିଟରମିନାଣ୍ଟ ଫର୍ମରେ ଆନବାର ଅଛେ। ଆଉ ଗୁଟେ ଡିଟରମିନାଣ୍ଟ ଫର୍ମରେ ଆମେ କାଣା ଜାନିଛୁ? ପହଲା ଟର୍ମ ପଜିଟିଭ, ସେକେଣ୍ଡ ଟର୍ମ ନେଗେଟିଭ, ତାପରେ ପଜିଟିଭ, ଏନ୍ତା ଥିସି। ତ ସେଟା କରବାର ଲାଗି ଆମେ କାଣା କର୍ମା? This equals to 0। So B1 ବାଲା ଟର୍ମରୁ କାଣା ଗୁଟେ ମାଇନସଟେ କମନ ଆନମା, ହେଲା। ଅର୍ ଇନୁ ଅର୍ ଇମ୍ପ୍ଲାଇଜ୍ that କାଣା ପାଇଲ? A1 ଯେନ୍ତା ଅଛେ ସେନ୍ତା ରଖ, ଯେନ୍ତା ଅଛେ। B1 ରୁ କାଣା ମାଇନସଟେ କମନ ଆନବ। ମାଇନସଟେ କମନ ଆନବ ବେଲେ କାଣା ଭିତରଟା ଉଲ୍ଟି ଯିବା। ଭିତରଟା ଉଲ୍ଟିଲେ କାଣା ହେଲା? A3 C2 minus A2 C3 ପାଇଲି, ପ୍ଲସ୍ C1 into କେତେ ପାଇଲି? A2 B3 minus A3 52 ପାଇଲି। ଏକ୍ଚୁଆଲି ଦେଖ, ଇଟା ଗୁଟେ ମୋଷ୍ଟ କ୍ରୁସିଆଲ ଷ୍ଟେପଟା। ଇ ଷ୍ଟେପଟା କାଣା କନଫ୍ୟୁଜନ ନା ହେବ ସବୁବେଲେ। ଦେଖ, A1 into ଆମେ ଇଟା କାଣା ଲେଖି ପାରମା ପିଲେ? B2, B3, C2, C3 ର ଡିଟରମିନେଣ୍ଟ ଲେଖି ପାରମା ଇ ଟର୍ମକେ। ଦେଖ, ଇଟା ଡିଟରମିନେଣ୍ଟ ବେଲେ କେତେ? B2 C3 minus B3 C2, B2 C3 minus B3 C2 ଆମର ପାଖେ ଅଛେ। ସୋ ଇ ଟର୍ମକେ ମୁଇଁ କାଣା ଲେଖଲି? B2, B3, C2, C3 ର ଡିଟରମିନେଣ୍ଟ ଫର୍ମରେ ଲେଖଲି। ଏବେ ଦେଖ, ମାଇନସ୍ B1 into ଇଟାକେ କାଣା A3, A2 ଆଉ C3, C2, ଇଟା ଡିଟରମିନେଣ୍ଟ ଫର୍ମରେ ଲେଖି ପାରମି, A3 C2 minus A2 C3, ହେଲା। ଦେଖ, ଆକ୍ଚୁଆଲି ତମେ A2 C2, A3 C3 ଲେଖଲେ ବି ହେବା, କିନ୍ତୁ ଇତାର ପୁରା ଏକ୍ଜାକ୍ଟ ଫର୍ମରେ ଆନବାର୍ ଲାଗି ଆମେ କାଣା ଏନ୍ତା ଲେଖଲା। କିନ୍ତୁ ଆମେ କାଣା ଜାଣିଛୁ? ଏଲିମେଣ୍ଟାରୀ ରୋ ଅପରେସନ୍ କରିକି ଦୁହି ରୋକେ ଆମେ ଇଣ୍ଟରଚେଞ୍ଜ ବି କରି ପାରମା। ସୋ ପ୍ଲସ୍ C1 into ଇଟା କାଣା ହେବା ପିଲେ? A2, A3, B2, B3 ର ଡିଟରମିନେଣ୍ଟ ଫର୍ମରେ ଆମେ ଲେଖି ପାରମା। ସୋ ଦେଖ, ଆମେ ଯେତେବେଲେ ଗୁଟେ ତିନ୍ ଟିକିଆ ଡିଟରମିନେଣ୍ଟର ଏକ୍ସପାନ୍ସନ୍ କରସୁଁ, କେନ୍ତା ପାଇସୁଁ? A1 into determinant of B2, B3, C2, C3 ପାଇଲା, ମାଇନସ୍ B1 into determinant of କେନ୍ତା? A2, C2, A3, C3। କହିଲି, ଇଟାକେ ଆମେ କାଣା ଉଲ୍ଟେଇକିରି ବି ଲେଖି ପାରମା, ଆମକୁ କିଛି ମତଲବ ନାଇନ, କାଏଁ ଦୁଇଟା ରୋ ଇଣ୍ଟରଚେଞ୍ଜ ହେଇ ପାରବା ଆକର୍ଡିଂ ଟୁ କାଣା? Elementary row operation. Plus C1 into, C1 ବେଲେ କେତେ? ଫାର୍ଷ୍ଟ ରୋ, ଥାର୍ଡ କଲମ ଛାଡ଼ି ଦେସୁଁ, ଆଉ A2, B2, A3, B3 ର ଡିଟରମିନେଣ୍ଟ ଲେଖି ପାରସୁଁ। ସୋ ଟୋଟାଲଟା ଆମକୁ କାଣା ହେଇଗଲା? A1, B1, C1, A2, B2, C2 ଆଉ A3, B3, C3 ର ଡିଟରମିନେଣ୍ଟ ମିଲିଗଲା ତମର ଲେଫ୍ଟ ସାଇଡଟା, ଆଉ ରାଇଟ୍ ସାଇଡରେ ଜିରୋ ଅଛେ, ସୋ ଜିରୋ ଲେଖିଦେଲା। ଇଟା ହିଁ ଆମକୁ କାଣା ପ୍ରୁଫ୍ କରବାର ଥିଲା, ହେଲା? ଇଟା ପ୍ରୁଫ୍ ହେଇଗଲା। ଓକେ, ସୋ ଇ କ୍ୱେଶ୍ଚନଟା ବହୁତ ଇଣ୍ଟରେଷ୍ଟିଂ କ୍ୱେଶ୍ଚନ ହେ, ଟିକେ ଟ୍ରିକି କ୍ୱେଶ୍ଚନ ହେ, ଟିକେ ଧ୍ୟାନ ଦେଇକେ କରବ, ହେଲା? ସୋ ନେକ୍ସଟ ତମର କାଣା? ନମ୍ବର 12। ନମ୍ବର 12 ର ଦେଖ, ଫାର୍ଷ୍ଟ ବିଟ୍ ଦେଇଛେ ଇଟା, ଇଟାକେ ତମକୁ ଜିରୋ ପ୍ରୁଫ୍ କରବାର ଅଛେ। ସୋ ଇଟା ଆମର କାଣା ହେଇଗଲା? LHS ହେଇଗଲା। ଆମକୁ RHS କାଣା ଦରକାର? ଜିରୋ ଦରକାର, ହେଲା? ସୋ ଇଟା ଯେତେବେଲେ ଅଛେ, ଆମେ କାଣା ଇ ଦୁହି ଟର୍ମକେ ପହଲା ଜିରୋ କରବାର ଟ୍ରାଏ କର୍ମା। ସୋ ଜିରୋ କରବାର ଲାଗି ଆମେ କାଣା କର୍ମା? R2 can be changed by R2 minus R1, ଆଉ R3 କେ ଚେଞ୍ଜ କର୍ମା R3 minus R1 ରେ, ହେଲା? ସୋ R1 ସାଙ୍ଗେ ଆମକୁ କିଛି କରବାର ନାଇନ, R1 କେ ଏଜ୍ it is ଲେଖିଦେଲା। ତାପରେ ଦେଖ, 1 ମାଇନସ୍ 1, 0। ଇନୁ କେତେ ହେଇଯିବା? CA minus BC। Show C ଟେ କମନ୍ ନେଲେ କେତେ ପାଇଲି? A minus B। Show ଇଟାକେ ମୁଇଁ ଲେଖମି, C ଟେ କମନ୍ ନେଇକରି A minus B ଲେଖମି। ଇନୁ ଦେଖ କାଣା ହେଇଯିବା? BC plus AB minus AB minus AC। କାଣା କଲେ? ଇ ଟର୍ମରୁ ଇ ଟର୍ମକେ ଯଦି ମୁଇଁ ମାଇନସ୍ କରୁଛେ, ଖୋଲିଦେଲେ ଏନ୍ତା ହଉଛେ। ସୋ AB AB କଟିଗଲା। ଏନୁ କାଣା C ଟେ କମନ୍ ନେଲେ କାଣା B minus A ଲେଖି ପାରଲି। ସୋ ଇଟାକେ ମୁଇଁ କାଣା ଲେଖି ପାରମି? Minus C into A minus B ଲେଖି ପାରମି। C into A minus B ଅଛେ, ତ ମାଇନସ୍ ଟେ କମନ୍ ନେଇକରି କାଣା minus C into A minus B ଲେଖି ପାରଲି ଇ ଟର୍ମ, ହେଲା? ଏବେ ଦେଖ, 1 ମାଇନସ୍ 1, 0। AB minus BC, ମାନେ B ଟେ କମନ୍ ନେଲେ କାଣା ପାଇଲି? A minus C ପାଇଲି। ଏଛନେ ଦେଖ, ଇନୁ କାଣା ହେଇଯିବା? ପହଲା ଏଟାକେ ମଲ୍ଟିପ୍ଲାଏ କର୍ମା। So this is AC plus BC minus କାଣା ହେଇଯିବା? AB minus AC। Show AC AC କଟଲା, ଇନୁ B ଟେ କମନ୍ ନେଲେ କାଣା C minus A ଲେଖି ପାରଲି, କିନ୍ତୁ ଇନୁ କାଣା A minus C ଅଛେ, ତ ଇଟା ସାଙ୍ଗେ ମ୍ୟାଚିଂ କରବାର ଲାଗି, ସିମିଲାର କରବାର ଲାଗି ଆମେ କାଣା minus of A minus C ଲେଖି ପାରଲା। ସୋ ଇନୁ ଆମେ କାଣା ଲେଖି ପାରଲା? Minus B into A minus C ଲେଖି ପାରଲା ଇ ଏଲିମେଣ୍ଟକେ, ହେଲା? ଏଛନି ଦେଖ, ଆମେ କାଁ କର୍ମା? ସେକେଣ୍ଡ ରୋରୁ A minus B common ନେମା, ଆଉ ଥାର୍ଡ ରୋରୁ କାଣା A minus C common ନେମା, ହେଲା? So taking A minus B common, କେନ୍ ଏଟା? ଫ୍ରମ୍ R2 and କାଣା A minus C କେ କମନ୍ ନେମା କେନୁ? R3 ନୁ, ହେଲା? ଫ୍ରମ୍ R3 common ନେଲା ପରେ ଆମକୁ କାଣା ମିଲବା? 1 0 0 ଯେନ୍ତା ଅଛେ ହେଟା ପାଇଲା। ଆଚ୍ଛା, ଓକେ, କମନ୍ ନେମା ବେଲେ ପହଲା ସେଟାକେ କାଣା A minus B ଆଉ A minus C ବାହାରକେ ପଲେଇ ଆଇଲା। ତାପରେ କାଣା 1 0 0 ଯେନ୍ତା ଅଛେ, ଇନୁ କାଣା BC, ଇନୁ ହେଇଯିବା C, ଇନୁ ହେଇଯିବା A into B plus C minus C, ଇନୁ B ଆଉ ଇନୁ ମାଇନସ୍ B ରହଲା, କାଏଁ ହେଲେ ଏ ସବୁ ବାହାରକେ ପଲେଇଛେ। ଏବେ ଆମେ କାଣା କର୍ମା? ଫାର୍ଷ୍ଟ କଲମରେ ଏକ୍ସପାଣ୍ଡ କର୍ମା, ହେଲା? ସୋ ଏକ୍ସପାଣ୍ଡିଂ, ସୋ କାଣା C1। First column ରେ ଆମେ ଏକ୍ସପାଣ୍ଡ କରୁଛୁ। ସୋ C1 ରେ ଏକ୍ସପାନସନ କଲେ ଆମକୁ କାଣା ମିଲିଗଲା? A minus B ଆଉ A minus C ଥିଲା। ତାପରେ କାଣା ହେଇଯିବା? 1 ଇଣ୍ଟୁ, 1 ଇଣ୍ଟୁ କେତେ ହେଇଯିବା? B ଆଉ C, ମାନେ ମାଇନସ୍ BC, minus minus ବୋଇଲେ କେତେ? ପ୍ଲସ୍ BC ପାଇଲା। ସୋ ଇଟା କେତେ ହେଇଗଲା? 0 ହେଇଗଲା। ସୋ କେନ୍ସିଥିର୍ ସାଙ୍ଗେ 0 ମଲ୍ଟିପ୍ଲାଏ କଲେ କାଣା ଆମକୁ ଅଲ୍ଟିମେଟଲି 0 ଆସିଯାଏସି, ଆଉ ଯେଟା ଆମର RHS ଥିଲା। ସୋ ଇଟା ପ୍ରୁଫ୍ ହେଇଗଲା ଫାର୍ଷ୍ଟ ବିଟ୍। ହେଲା, ଆମକୁ କାଣା ଇଟା ପ୍ରୁଫ୍ କରବାର ଅଛେ ଚାରଟା ବିଟ୍। ସୋ ଏଛନି ଆମେ କାଣା ସେକେଣ୍ଡ ବିଟ୍ କେ ଆମେ। ସୋ ସେକେଣ୍ଡ ବିଟ୍ କେ ଆମେ ଯେତେବେଲେ ଆମେ ଦେଖ, ଇଟା କାଣା ତମର RHS ରେ ତମକୁ ଏତ୍କି ମିଲବାର କଥା, ବଟ୍ LHS ଟା ଏତ୍କି। ଓକେ, ସୋ ତମକୁ RHS କେତେ ମିଲବାର କଥା? 5x plus 4 into 4 minus x ର ହୋଲ୍ ସ୍କୋୟାର, ଏତ୍କି ମିଲବାର କଥା, ହେଲା। ଆଉ ଇଟା ତମର କାଣା? ଇଟା LHS ହେ, ହେଲା। ସୋ ଇଟାକେ ଆମେ କରବାର ଲାଗି ଆମେ କାଁ କର୍ମା ଦେଖ ପିଲେ, 5x plus 4 ଟେ ଆମେ କେନ୍ସି ଆଡୁ କମନ୍ ଆନି ପାର୍ମା କେଁ? ସେଟାକେ କମନ୍ ଆନବାର ଲାଗି ଆମେ କାଁ କର୍ମା? R1 କେ ସାଙ୍ଗେ R2 R3 କେ ମିଶେଇ ଦେଲା, ଦେଖ, 2 2 4 1 5, 5x plus 4 ହେଲା। ଇନୁ ବି ହେନ୍ତା କେତେ? 2 2 4 1 5, 5x plus 4 ହେଲା। ସୋ ଆମର ଫାର୍ଷ୍ଟ ଏଲିମେଣ୍ଟାରୀ ଅପରେସନ୍ କାଣା ହେଇଯିବା? R1 କେ ଆମେ ଚେଞ୍ଜ କର୍ମା R1 plus R2 plus R3 ଥି, ହେଲା। ସୋ ଇଟା ଚେଞ୍ଜ କଲା ପରେ ଆମକୁ କେତେ ମିଲଲା? 5x plus 4 ମିଲଲା। 5x plus 4, 5x plus 4 ଟା R1 ଟା ଟୋଟାଲ ରହିଗଲା। ତାପରେ R2 R3 ଯେନ୍ତା ଅଛେ ଏଜ୍ it is ରହଲା, ହେଲା। 2x, ଇଟା ହେଲା 2x, ଇଟା ହେଇଗଲା x plus 4। Show ଏଛନି ଆମେ କାଣା 5x plus 4 କେ କମନ୍ ଆନି ପାର୍ମା। ସୋ ଟେକିଂ 5x plus 4 common ବାହାରକେ ଆନଲୁ। କେନୁ? ଫ୍ରମ୍ କେନୁ ଆନିଛୁ? R1 ନୁ। ସୋ 5x plus 4 ଟେ ଆମର ବାହାରକେ ଆସଲା, ଇନୁ ତ 1 1 1, 2x, x plus 4, 2x, ଇଟା ହେଇଗଲା 2x, ଇଟା ହେଇଗଲା 2x, ଇଟା ହେଇଗଲା x plus 4। ଏବେ ଦେଖ, 1 1 ଅଛେ, ସୋ ଆମେ ଅପରେସନ୍ କାଣା କର୍ମା? C2 କେ ଚେଞ୍ଜ କର୍ମା C2 minus C1 ରେ, ଆଉ C3 କେ ଚେଞ୍ଜ କର୍ମା C3 minus C1 ରେ, ହେଲା। ସୋ ତମର ପାଖେ କାଣା 5x plus 4 already ଅଛେ। ଆଉ ନେକ୍ସଟ କାଣା ହେଲା ଦେଖ, ଫାର୍ଷ୍ଟ କଲମ ରେ ଆମକୁ କିଛି ଚେଞ୍ଜ କରବାର ନାଇଁ ନା, ସେକେଣ୍ଡ କଲମ ରେ କାଣା ଆମେ ମାଇନସ୍ କରୁଛୁ। ସୋ ଏଟା କେତେ ହେଇଯିବା? x plus 4 minus 2x। Show x plus 4 minus 2x ମାନେ କେତେ? 4 minus x। ଇନୁ ପାଇଲା କେତେ? 4 minus x। ଏବେ ଦେଖ, 2x minus 2x 0। ଇ ଜାଗାରେ ଦେଖ, 1 minus 1 0, 2x minus 2x 0। ଆଉ ଫିର୍ ଏଗେନ୍ କାଣା? x plus 4 minus 2x, that is 4 minus x, ହେଲା। ସୋ ଇଟା କାଣା ହେଇଗଲା? 5x plus 4 already ଅଛେ। ଏବେ କାଣା କରୁଛୁ ଆମେ? ରୋ 1 ରେ ଏକ୍ସପାଣ୍ଡ କରୁଛୁ। 1 into 4 minus x into 4 minus x, ମାନେ 4 minus x ର whole square, minus 0 into 0, 0। Show ତମକୁ ଅଲ୍ଟିମେଟଲି କେତେ ମିଲିଗଲା? 5x plus 4 into 4 minus x ର ହୋଲ୍ ସ୍କୋୟାର। ଇଟା ତମର କାଣା ହେ? RHS ହେ, ଦେଖ, ହେଲା। ସୋ ଇଟା ଏନ୍ତା କରି ପ୍ରୁଫ୍ ହେଇଗଲା। ଓକେ, 12 ର ଥର୍ଡ ବିଟ୍। ଥର୍ଡ ବିଟ୍ ଦେଖ ପିଲେ, ତମକୁ RHS 0 ପ୍ରୁଫ୍ କରବାର ଅଛେ, ବଟ୍ ଇନୁ ଆମକୁ କାଣା କିଛିଟା ଟ୍ରିଗୋନୋମେଟ୍ରିକ୍ ଫର୍ମୁଲା ଦରକାର, ୟୁଜ୍ ହେବା। ସୋ ପହଲା ଦେଖ, ଇନୁ କାଣା ଅଛେ? Cos ଆଲଫା ପ୍ଲସ୍ ଡେଲ୍ଟାର ଫର୍ମୁଲା ଆମେ କାଣା ଜାନିଛୁ? Cos ଆଲଫା cos delta minus କେତେ? Sin ଆଲଫା sin delta. Show ଇ ଫର୍ମୁଲାଟା ୟୁଜ୍ ହେବା, ହେଲା, ଇ ଗୁଟେ ଫର୍ମୁଲା ୟୁଜ୍ ହେବା। ଇଟାକେ ୟୁଜ୍ କରବାର ଲାଗି ମୁଇଁ କାଣା କରମି ଦେଖ, ଇନୁ cos ଆଲଫା ପ୍ଲସ୍ ଡେଲ୍ଟା ବେଲେ ଇନୁ କାଣା cos ଆଲଫା ଅଛେ, cos delta ନାଇନ, sin ଆଲଫା ଅଛେ, sin delta ନାଇନ। ସୋ ମୁଇଁ ସେକେଣ୍ଡ ରୋ ସାଙ୍ଗେ cos ଡେଲ୍ଟାଟେ ଯଦି ମଲ୍ଟିପ୍ଲାଏ କରୁଛେଁ, ଆଉ ଫାର୍ଷ୍ଟ କଲମ, ସରି, ସେକେଣ୍ଡ କଲମ ସାଙ୍ଗେ cos delta multiply କରୁଛେଁ, ଆଉ ଫାର୍ଷ୍ଟ କଲମ ସାଙ୍ଗେ କାଣା sin delta multiply କରିକି ମାଇନସ୍ କରୁଛେଁ ବେଲେ ମତେ କାଣା ଇତାର ସାଙ୍ଗେ ସମାନ ମିଲବା। ଆଉ ସମାନ ମିଲଲେ ତିନିଟା, ମାନେ ଥାର୍ଡ କଲମର ସବୁ ଏଲିମେଣ୍ଟ ତମକୁ କାଣା 0 ଆସିଯିବା। ହେନ୍ତା ହେଲେ କାଣା ଟୋଟାଲ ଡିଟରମିନେଣ୍ଟର ଭ୍ୟାଲ୍ୟୁ 0 ଆସିଯିବା। ସୋ ଦେଖ କର୍ମା କାଣା, ଆମେ ଅପରେସନ୍ କର୍ମା, C3 କେ ଚେଞ୍ଜ କର୍ମା, C3 minus cos delta into C1 minus sin delta into, sorry, cos delta into C2। କାହେଲେ ତମକୁ କାଣା cos ଆଲଫା cos delta ଦରକାର, ଆଉ sin ଆଲଫା sin delta ଦରକାର। Sin ଆଲଫା ଅଛେ, ସୋ sin delta କାଣା C1 ସାଙ୍ଗେ ମଲ୍ଟିପ୍ଲାଏ କର୍ମା। ସୋ ଇ ଅପରେସନ୍ କଲା ପରେ ଦେଖ, ଫାର୍ଷ୍ଟ ଆଉ ସେକେଣ୍ଡ କଲମ ତମର ଏଜ୍ it is ରହେଲା, କିଛି କରବାର ନା, sin ଆଲଫା sin beta sin Gama. ଆଉ ଇନୁ ହେଲା cos ଆଲଫା, cos beta, cos gamma. ତାପରେ ଦେଖ, ଇନୁ କାଣା ହେଲା? cos ଆଲଫା ପ୍ଲସ୍ ଡେଲ୍ଟା ଅଛେ, ମାଇନସ୍ କାଣା ହେଇଯିବା? cos delta into C2, ମାନେ ଏଇଟା କେତେ ହେଇଯିବା? cos delta cos ଆଲଫା, C2 ସାଙ୍ଗେ ମଲ୍ଟିପ୍ଲାଏ କଲି, ମାଇନସ୍ କାଣା ହେଇଯିବା? sin delta into C1, ମାନେ ଏଇଟା ହେଇଯିବା sin ଆଲଫା, ହେଲା? ଏତ୍କି ପାଇଲି। ହେନ୍ତା ସେକେଣ୍ଡରେ କାଣା? cos beta plus delta ଅଛେ, ମାଇନସ୍ ମତେ କାଣା ମିଲବା? ଦେଖ, ମୁଇଁ cos ଡେଲ୍ଟାଟେ ମଲ୍ଟିପ୍ଲାଏ କରୁଛେଁ, so cos delta cos beta, so this will be cos delta cos beta minus C1 ରେ କାଣା? ମୁଇଁ sin delta multiply କରୁଛେଁ, ସୋ ଏଇଟା କାଣା ହେଇଯିବା? sin delta sin beta, ହେଲା? ଆଉ ଥର୍ଡ ରୋର ଥର୍ଡ ଏଲିମେଣ୍ଟ, ତମର ଲାଷ୍ଟ ଏଲିମେଣ୍ଟ କାଣା? cos gamma plus delta ଅଛେ, ମାଇନସ୍ ମତେ କାଣା ମିଲବା? ଇତାର ସାଙ୍ଗେ ମୁଇଁ କାଣା cos delta multiply କରୁଛେଁ, so cos delta cos gamma minus କାଣା ହେଇଯିବା? ଦେଖ, sin delta multiply କଲି କାହା ସାଙ୍ଗେ? sin gamma ସାଙ୍ଗେ, sin gamma ସାଙ୍ଗେ ମଲ୍ଟିପ୍ଲାଏ କଲି। ଏଇଟା ହଉଛି ତମର ଡିଟରମିନେଣ୍ଟ। ଏଛନି ଦେଖ, ଇତାର ଜାଗାରେ ଆମେ କାଣା ଲେଖି ପାରମା? cos ଆଲଫା ପ୍ଲସ୍ ଡେଲ୍ଟା ଲେଖି ପାରମା। କେଣା? ଇ ଫର୍ମୁଲା ୟୁଜ୍ କରିକି, ହେଲା? ସୋ ଇଟା ତମର ରିପ୍ଲେସ୍ ହେଇକିରି କାଣା ହେଇଯିବା? sin ଆଲଫା, sin beta, sin gamma. ଏଇଟା ହେଲା cos ଆଲଫା, cos beta, cos gamma, ହେଲା? ଇନୁ କାଣା ହେଇଗଲା ଦେଖ, cos ଆଲଫା ପ୍ଲସ୍ ଡେଲ୍ଟା ଅଛେ, ଆ ଇଟା କାହା ଫର୍ମୁଲା ଏ ପିଲେ? cos ଆଲଫା ପ୍ଲସ୍ ଡେଲ୍ଟାର ଏ। ହେନ୍ତା ତିନିଟା ଯାକ ତମେ ରିପ୍ଲେସ୍ କରିପାରବ। ସୋ ଏଇଟା କାଣା ହେଇଯିବା? cos beta plus delta ହେଇଗଲା। ଆଉ ଏଇଟା କେତେ? cos gamma plus delta ଥିଲା, ମାଇନସ୍ କାଣା ହେଇଗଲା? cos gamma plus delta. ଏଇଟା ଗାମା ପ୍ଲସ୍ ଡେଲ୍ଟାର ଫର୍ମୁଲା ଏ। ସୋ ଏଟାର ହୋଲ୍ ଡିଟରମିନେଣ୍ଟ ଦେଖ, ଇ ଦୁଇଟା କଟଲା, ଏଇଟା କଟଲା, ଏଇଟା କଟଲା, ଏଇଟା କଟଲା। ସୋ ଇନୁ କେତେ? 0 0 0 ବଞ୍ଚିଲା। ସୋ ତମର ପାଖେ କାଣା ବଞ୍ଚିଲା? ଇ ଥାର୍ଡ କଲମର ସବୁ ଏଲିମେଣ୍ଟ ଯାକ କେତେ ଅଛେ? 0 ଅଛେ। ତ କେହେନି ବି ଗୁଟେ କଲମ ଅର୍ ରୋର ସବୁ ଏଲିମେଣ୍ଟ 0 ଥିଲେ ଆମେ ଜାଣିଛୁ ଡିଟରମିନେଣ୍ଟର ଭ୍ୟାଲ୍ୟୁ କେତେ? 0 ଏ, ଯେନ୍ଟା କି ତମକୁ କାଣା ପ୍ରୁଫ୍ କରବାର ଥିଲା। ଓକେ, ବହୁତ ଇଜି ଏ, କିନ୍ତୁ ଟିକେ ଟ୍ରିକି ଏ, ହେଲା? ସୋ ଥାର୍ଡ ନମ୍ବର ବିଟ୍‌କେ ଟିକେ ଧ୍ୟାନରେ ରଖବ। ଏବେ କେନ୍ଟା ଆସଲା ତମର ଫୋର୍ଥ ବିଟ୍। ଦେଖ, ଫୋର୍ଥ ବିଟ୍‌ରେ ତମକୁ ଇତାର ସ୍କୋୟାର ପ୍ରୁଫ୍ କରବାର ଅଛେ, ମାନେ କାଣା? ଗୁଟେ ଫ୍ୟାକ୍ଟରାଇଜେସନଟେ କରବାର ଅଛେ। ଫ୍ୟାକ୍ଟରାଇଜେସନ କରବାର ଲାଗି କାଣା, ଆମେ ପହଲା ଆମର କାମ କାଣା ଥିସି କି ଆମେ କମନ କାଣା ଆଣି ପାରମା ଦେଖମା। ସୋ ଦେଖ, ସବୁ ରୋକେ ଏଡ୍ କରିଦେଲେ ଆମକୁ କାଣା ସମାନ ଏଲିମେଣ୍ଟ ଆସି ଯାଉଛି। ସୋ ଇଟା ଯେନ୍ ଫୋର୍ଥ ବିଟ୍ ଆମେ କରମା, ଥାର୍ଡ ବିଟ୍ ତ ଗଲା, ଫୋର୍ଥ ବିଟ୍ କରବାର ଲାଗି ଆମେ କାଣା କରମା? ତମର ଇଟା ତମକୁ LHS ରେ ଏତ୍କି ଦରକାର ହେଲା, ଇଟା ତମର RHS ରେ ଏତ୍କି ମିଲବାର କଥା, କିନ୍ତୁ LHS କାଣା ଏ? This equals to LHS ଏ, ହେଲା? ସୋ କାଣା କରମା ଆମେ? LHS ରେ R1 ସାଙ୍ଗେ R1, R2, R3 ସବୁକେ ମିଶେଇ ଦେମା, ଆଉ R1 କେ ରିପ୍ଲେସ୍ କରମା। R1 can be replaced by R1 plus R2 plus R3. So ଇନୁ ମତେ କାଣା ମିଲଲା? 1 plus x plus x square. ଇନୁ ବି ଦେଖ, 1 plus x plus x square ଆସିଗଲା, ଇନୁ ବି 1 plus x plus x square ଆସିଗଲା। ଆଉ R2, R3 ମତେ କିଛି ଚେଞ୍ଜ କରବାର ନାଇଁ ନ ଏବେ ଲାଗି। ସୋ ଏଟା କାଣା? x, x square, 1 ପାଇଲି। ଏବେ ମୁଇଁ କାଣା କରମି? R1 ରୁ 1 plus x plus x square କେ କମନ ନେଇଗଲି। ସୋ ଏଟା ବାହାରକେ ଆଇଲା, ଇନୁ କେତେ ମିଲଲା? 1 1 1, ଇନୁ x square, 1 x, ଇନୁ x, x square, 1 ରହିଲା। ଏବେ ଦେଖ, ଆମକୁ କାଣା ଗୁଟେ ଫର୍ମରେ, ଇ ଫର୍ମରେ ଆନବାର ଅଛେ। ସୋ ହେଟା ଆନବାରେ ଆମେ କାଁ କର୍ମା? ଇ ଦୁହି ଏଲିମେଣ୍ଟକେ ପହଲା 0 କର୍ମା, ଆଉ ଏଟାକେ 1 ଥାଇଦେମା। ସୋ ଏଟାକେ 0 କରବା ଲାଗି ଆମେ କାଣା କର୍ମା? C1 କେ ରିପ୍ଲେସ୍ କର୍ମା କେନ୍ତା କରି? C1 minus C2 କରିକି। ଆଉ C2 କେ କେନ୍ତା ରିପ୍ଲେସ୍ କର୍ମା ପିଲେ? C2 minus C3 ରେ, ହେଲା? ସୋ 1 plus x plus x square ତ ଅଲରେଡି ଅଛେ ଆମର ପାଖେ, ତାର ସାଙ୍ଗେ କିଛି କରବାର ନାଇଁ ନ। ସୋ C1 minus C2 ମାନେ 1 ମାଇନସ୍ 1, 0। ଇନୁ କେତେ ଆସିଗଲା? x square minus 1, ଇନୁ କେତେ? x minus x square ହେଲା, ହେଲା? ତାପରେ ଦେଖ, C2 minus C3 ମାନେ 1 ମାଇନସ୍ 1, 0, ଇନୁ 1 ମାଇନସ୍ x, ଆଉ ଇନୁ ଦେଖ, x square minus 1। ଏବେ ଦେଖ, ଇ ଦୁଇଟା ସମାନ ଅଛେ, ସୋ ଇ ଦୁଇଟାର କାଣା ସ୍କୋୟାର ଫର୍ମରେ ଆସିଯିବା। ସୋ ନେକ୍ସଟ ଷ୍ଟେପ୍‌ରେ ଆମେ ଯେତେବେଲେ କର୍ମା, 1 plus x plus x square ତ ଅଛେ, ଏଛନି ଆମେ କାଣା କରୁଛୁଁ ପିଲେ? ସରି, ତମର ଇନୁ ଥାର୍ଡ କଲମଟା ଏଜ୍ it is ରହଲା। ସୋ ଏବେ ଆମେ କାଣା ଫାର୍ଷ୍ଟ ରୋ ହିସାବରେ ଏକ୍ସପାଣ୍ଡ କଲା। ସୋ ଇଟା ପ୍ଲସ୍ ମାଇନସ୍ ପ୍ଲସ୍ ହେଲା। ସୋ 1 ଇଣ୍ଟୁ ଡିଟରମିନେଣ୍ଟ ଅଫ୍ କେତେ ହେଇଯିବା? ଇ ଚାରଟା ଏଲିମେଣ୍ଟର ଡିଟରମିନେଣ୍ଟ। ଇ ଚାରଟା ଏଲିମେଣ୍ଟର ଡିଟରମିନେଣ୍ଟ ବେଲେ ତମକୁ କେତେ ହେଇଯିବା? x square minus 1 ର ହୋଲ୍ ସ୍କୋୟାର, କାହେଲେ ଯେ ଡାଇଗୋନାଲ ଏଲିମେଣ୍ଟ ମଲ୍ଟିପ୍ଲାଏ କଲ, ମାଇନସ୍ କାଣା ହେଇଯିବା? 1 minus x into x minus x square। ପିଲେ, ଇଟାକେ ଆମେ ଯେତେବେଲେ ସଜେଇକିରି ଲେଖମା, ଇଟାକେ ଆମେ କାଣା ଲେଖି ପାରମା? ଇ ଭିତର ଟର୍ମକେ ଆମେ ଲେଖି ପାରମା x square minus 1 ସ୍କୋୟାର ଟେ। ଇନୁ ଯଦି ତମେ କମନ୍ ନେଇ ଯାଉଛ, ଇନୁ କେତେ ରହେଲା? 1 ରହେଲା, ଆର୍ ଇନୁ କେତେ ରହିଯିବା? x plus x square ଟେ ରହିଯିବା, ହେଲା। ଇଟାକେ ତମେ ମଲ୍ଟିପ୍ଲାଏ କରିକି ଦେଖବ, ଇଟାକେ ଆମେ ସଜେଇକି ଲେଖଲା ଏନ୍ତା ଲେଖି ପାରମା। ସୋ ଦେଖ, x square minus 1 ର ସ୍କୋୟାର ରହେଲା, ଆର୍ ଇ ଦୁହି ଟର୍ମ ସମାନ ଅଛେ। ସୋ ଇଟା କାଣା? 1 plus x plus x square ର ହୋଲ୍ ସ୍କୋୟାର ହେ। ଦେଖ, ଦୁହି ଟର୍ମ ର ହୋଲ୍ ସ୍କୋୟାର ଅଛେ, ତ ଏକାସାରି ଆମେ କାଣା ତାର ସ୍କୋୟାର ଲେଖି ପାରମା। ଆଉ a cube minus b cube ର ଫର୍ମୁଲା ହିସାବରେ ଆମେ କାଣା ଜାନିଛୁଁ? ଇଟାକେ ଆମେ a minus x cube ଲେଖି ପାରମା। ସୋ ଇଟା ତାର ହୋଲ୍ ସ୍କୋୟାର ହେଇଗଲା। ଇନେ କାଣା ୟୁଜ୍ ହେଲା ପିଲେ? a cube minus b cube ର ଫର୍ମୁଲା ୟୁଜ୍ ହେଇଛେ, ହେଲା। ସୋ ଇଟା ତମର କାଣା RHS। Show ଇନୁ ମେନ୍ ହଉଛେ ଇଟାକେ ଏନ୍ତା କିରି ସଜେଇକିରି ଲେଖବାରଟା, ହେଲା। ସୋ ଇଟା ଭଲସେ ଚେକ୍ କରବ କି ଇ ଏଲିମେଣ୍ଟ, ଇ ଟର୍ମକେ ଆମେ କାଣା ଇ ଫର୍ମରେ ଲେଖି ପାରମା। ଓକେ, ଠିକ୍ ଅଛେ।